ଜୁହାର, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକିରି ଥିବେ। ଆମେ ବି ଭଲ୍ ହେଇକିରି ଅଛୁଁ। ଆଉ ଇଟା କିନି ଘର୍ ଦେଖାର ପାର୍ଟ 2 ଭିଡ଼ିଓ। କାଲି ଦେମି ବୋଲୁଥିଲି, କିନ୍ତୁ କିନି ଦେଇ ନାଇଁ ପାରଲି। ରୋଶନୀକେ ବହୁତଟେ ଜର୍ ଧଇଲା, 2 ଦିନଟେ ଜର୍ ଧଇଲା ବେଲେ କିନି ଭିଡ଼ିଓ ଏଡ଼ିଟିଂ କରି ନାଇଁ ପାରଲି। ଆଉ ଏଡ଼ିଟିଂ କଲେ କାଁ କରବ, ଭଏସ୍ ରେକର୍ଡ଼ ଦେଲା ବେଲେ କିନି ଦେଇ ନାଇଁ ହେସି, ତ ସେଥିର୍ଲାଗି ଭିଡ଼ିଓଟା ମୁଇଁ ନାଇଁ ଦେଲି, ଆର୍ ଆଜିକା ଏକା ଦଉଛେଁ। ତ ଭିଡ଼ିଓକେ ନା କଣ୍ଟିନ୍ୟୁ କରୁନ୍ ଆର୍ ପୁରା ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍ ଯେ କିନି ବହୁତ ମଜା ଆସ୍ବା। ବହୁତଟେ ନଚା ଡେଗା ହେଇଛେ, ଆର୍ ବି କେତେ ଫୁଲ୍ ମସ୍ତି କରିଛନ୍। ତ ଓ ଇଟା ଇନୁ ଭିଡ଼ିଓ ବନାମି। ଇ ଦେଖ ପ୍ରଜାପତି ଗୁଟେ, କେତେ ସୁନ୍ଦର ପ୍ରଜାପତି। ଏ ହେ, ଏ ଦେଖ। ଏ ଦେଖ, ଏ ଦେଖ, ଏ ଦେଖ, ଏ ଦେଖ। ଏ ଦେଖ। ଇଟା ଆମେ ନାସ୍ତା ନୁସ୍ତି ଖାଇ ସାରଲୁ ଆର୍ ଫେର୍ ଯାଉଛୁଁ ଇହାଦେ ରିଙ୍ଗ ସେରିମନି ହେବା। ଚଲ୍। ଚାଲ ଦେଖମା, ସବ୍ ବସଲେନ। ଇଟା ଦେଖ। ଇହାଦେ ଗାନା ନାଇଁ ବଜନ୍, ହେଟା ଇହାଦେ ମହାପୁରୁ କରବେ, ଉ କରବେ, ତାପରେ ଯେ ଗାନା ବଜାବେ। ତ ଫ୍ରେଣ୍ଡ ମାନେ, ଇଟା କିନି ସମସ୍ତେ ଖାଇ ଖୁଆ ସାଇଲେ, ଆରୁ କିନି ଇଟା ଝିଅକେ ଶାଢ଼ୀ, ତାପରେ ସୁନା ଗହନା କେତେ କାଣା ଆନିକିରି ଆସିଛନ୍ ବେଲେ ସମାଜର ସାମ୍ନାରେ, ତାକର୍ ବି ସମାଜର ଲୋକ୍ ନେଇକିରି ଆସିଛନ୍, ଆରୁ ଆମର୍ ଇଆଡ଼େ ବି ସମାଜର ଲୋକ୍ ଅଛନ୍, ତ ତାଙ୍କର୍ ସାମ୍ନାରେ ଇଟା ସବୁ କଥାବାର୍ତ୍ତା ହେଇକିରି ସବୁ ପଟାପୁଟି କରୁଛନ୍। ଯେନ୍ଟା କି ଦେଖ, ଆଇ ସାର୍ ମାଇ ସାର୍ ଯେନ୍ ଥିସି, କାହାର୍ ଆଡ଼େ କେନ୍ତା ଯେ କହି ନାଇଁ ପାରେ, ଆମର୍ ଆଡ଼େ ଥିସି, ତ ସେ ଜିନିଷ ବିଷୟରେ କଥା ହଉଛନ୍। ତ ମୁଇଁ ମ୍ୟୁଟ୍ କରିଦେଇଛେଁ, ଆର୍ ବାକି ମୁଇଁ ଭିଡ଼ିଓ ମାନେ କରୁଛେଁ। ଆଉ ଇ ଜାଗାରେ ସମସ୍ତେ ବସିକିରି ଦେଖଲା ବେଲେ କିନି ମୁଇଁ ମୋର୍ ମଜା ନଉଛେଁ ଭିଡ଼ିଓ କରବାରେ। ଆଉ ଯେହେତୁ ଆପଣମାନେ ମୋର୍ ଫ୍ୟାମିଲି ମେମ୍ବର ଆନ୍, ତ ମୁଇଁ ଆପଣମାନକେ ସେୟାର କରବାଟା ମୋର୍ ଲାଗି ବହୁତ ବଢ଼ିଆ ଏ। ତ ସେଥିର୍ ଲାଗି ବୋଲିକିରି ମୁଇଁ ଭିଡ଼ିଓଟା ବନଉଛେଁ। ତ ଦେଖ, ଇ ଜାଗାରେ କିନି ସୁନା ଝିଅକେ ପିନ୍ଧାବାର୍କେ ଦେଲେ ବେଲେ ଇଟା ସମସ୍ତଙ୍କେ ଇଟା ଦେଖେଇ ଦଉଥିଲେ। ତ ଆସୁନ୍ ଦେଖମା କାଣା କାଣା ଆଗକେ ହେଇଛେ ଯେ, ତାପରେ ଫେର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଇଟା ଘର୍ ଭିତରକେ ଆମେ ପଲେଇ ଆଇଲୁ। ଇଟା ଅଲତା କାଁ ଯେ? ନାଇଁ, ସେ କାକଣା ଆନିଥିଲେ ଯେ ଟିକେ ଭିଡ଼ିଓ ହୋଏଗା। ଅନ୍ଧାର ଦିଶୁଛେ। ଇଟା ପିନ୍ଧୁଛ? ପଡଲା ବଲକୁ ବି। ଇଟା ସବୁ ସୁନା ରୂପା ପିନ୍ଧା ହଉଛେ ଟୁକେଲକେ। ବେଲେ ଇଟା ଆମେ ଭିତର ଢୁକିଛୁଁ, ଦେଖୁଛୁଁ। ଦେଖ ଇଆଡ଼େ। ଟିକେ ଇଆଡ଼େ ଦେଖେଇ ଦେସି। ସବୁ କ୍ୟାମେରା କରି। ଶାଢ଼ୀ। ଲଗ୍ନ ପିନ୍ଧାନି ଆନିଛ। ଲଗ୍ନ ଚିନ୍ତା ଦେଲେ ନା। ନିର୍ବନ୍ଧ ଶାଢ଼ୀ। ହଁ, ଦୁଇଟା ଅଛେ ଯେ ହେଥିର୍ ଲାଗି। ହଁ, ଏଇଟା ତ ନିର୍ବନ୍ଧ, ଏଇଟା ତ କସତି। ହଁ, ଦେ। ଭଲ୍ ଅଛି, ଆମର ପୁଅମାନେ ବି ବଢ଼ିଆ ହେଇଛନ୍। ହଁ ଗୋ, ଏଇଟା ମେଟ୍ରିକ ପରୀକ୍ଷା ଦେବା। ଏଇଟା ମେଟ୍ରିକ ପରୀକ୍ଷା ଦେବା ଏଥର। ରୁକ ବୋ। ତ ଏଇଟା ନାଇଁ ସେ ନନି। ଏଇଟା ଆମେ ସମସ୍ତେ ଆସିଛୁ। ବନ୍ଧ କରିଦେ। ଆଚ୍ଛା, ଯାଅ। ତ ଇଟା ଗୁର୍ ନଡ଼ିଆ ଧରା ଚାଲିଛେ। ଦେଖ, ସମସ୍ତେ ଜାତି ସମାଜର ଲୋକ୍ ସବ୍ ବସିଛନ୍ ଇନୁ। ନଡ଼ିଆ ମାରି ନଡ଼ିଆ ଧର ସାରି, ତାପରେ ସେନ ପୂଜା ବସା। କୁଲେ ବସା। ଖାଲି ତମେ ହେନ୍ତି ପଛ ହେବ, ଗୋଡ଼େ ନେଇ ବସ। ମମତାର ତାର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ। ତ ଫ୍ରେଣ୍ଡ ମାନେ ଦେଖ, ଇଟା କିନି ହୁଲାହୁଲି ଆରୁ ହରିବୋଲ ଦେଇ ସାରଲା ପରେ ଇଟା ଭେଟ୍ଘାଟ୍ ହଉଛନ୍, ସନ୍ଧି ଭେଟ୍ଘାଟ୍। ତ ସମସ୍ତେ ବସିକିରି ଦେଖୁଛନ୍ ଆରୁ ଇ ଜାଗାରେ ନା ମୁଇଁ ଭିଡ଼ିଓ କରୁଛେଁ ସତେ, କିନ୍ତୁ ମୋର୍ ମନ୍ ବହୁତ୍ ଦୁଃଖ୍ ଥିଲା। କାଁ ହେଲା ବେଲେ କିନି ମତେ କିନି ମୋର୍ କଥାକେ ୟାଦ୍ ଲାଗିଗଲା, ଯେତେବେଲେ ଆମର୍ ଘରକେ ମତେ ଯେତେବେଲେ ଏନ୍ତା ପିନ୍ଧାନି କରି ଆଇଥିଲେ, ସେତେବେଲେ ନା ମୋର୍ ମା କେତେ କାନ୍ଦି କାନ୍ଦି କେନ୍ତା ହେଇଯାଇଥିଲା, ଆର୍ ମୁଇଁ ବି ବହୁତ୍ କାନ୍ଦିଥିଲି। ଆଉ ମୋର୍ ମା ତ ପୁରା ଦାନ୍ତ ବି ଚାବି ଦେଇଥିଲା। ତ ଏ କଥା ୟାଦ୍ ଲାଗୁଥିଲା। ଆଜିକାଲି ତ ଆର୍ ହେତେ ନାଇଁ କାନ୍ଦବାନ, ପୁରା ହସି ହସି ବିହା ହଉଛନ୍। ସେମାନକେ କହେଲେ ସବ୍ ସାଇଡ୍ ସାଇଡ୍ ହେଇଯିବେ। ଏଟା ସବୁ ସରିଗଲା, ରିଙ୍ଗ ସେରିମନି ସବୁ ସରିଗଲା। ଇହାଦେ ସମସ୍ତେ ଖାଇବେ। ଆଉ ଦେଖ, ଏ ଦେଖ, ବର ପିଲାକେ ଦେଖ। ଆଗୋ, ଆଗୋ, ହେଟା ବାବୁ ଦେଖ। ହେଟା। ହେଁ? ଦେଖେଇ ଦେଲେ ତ ବୁଆ ଥିଲେ। ହେ, ହଏ, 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 ହଏ। ପିଲାର ମା ହେ ଏଟା। ଥରି ହଲି ଯାଉଛେ ଆର୍ ବୁଢ଼ା ବୁଢ଼ୀ ଧର ଲୋକକେ ତମେ ଖୁସିରେ ନଚାବ ଯେ ନାଚି ପାରବେ କି ନାଇଁ? ପିଲାର ମା ହେ ଏଟା। ଏ ଦେ, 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 ଏଇଟା। ବୁଢ଼ୀ ଥରି ହଲି ଯାଉଛେ, ନଚାବେ। ଏଟା ତ ଅଡ଼ା ତେଲ ଗଲା କାଁ? ତ ଇଟା ଦେଖ, ଇହାଦେ ଭାତ୍ ଇଟା। ତ ଇଟା ଦାଏଲ୍। ସବୁ ଟିକେ ଟିକେ। ଇଟା ସବଜି। ପନିର। ହେଲା କା, ସବୁ ହେଲା? ଇଟା କାଣା? ଖଟା, ଖଟା। ଖଟା। ଆଉ ଇନୁ କାଣା? ପାପଡ଼ ହେବା? ଖଟା ଦିଆହବା। ଇଟା କାଢ଼। ଇଟା ଦେଖ ପାନି। ଅଡ଼ ଟିକେ ଦେଖମା, କାଣା କାଣା ହେଇଛେ ଯେ। ଇଟା ଧୀରେ ଧୀରେ ନେ, ଦୌଡ଼େଇକି ନେଉଛେ ଯେ, ଧୀରେ ଧୀରେ ନିଅ। ସିଆଡ଼ୁ ଦେଖିକି ଆନଲି ନ ତରକାରୀ। ଏଇ ଯେ ମଟନ୍ ହେଇଛେ କି ଚିକେନ୍? ଇଟା କାଣା କି? ଇଟା ଖଟା, ଖଟା। ଆମୁଲ ଖଟା ନା? ଆର୍ ଇଟା ହଉଛେ ଖସି ମଟନ୍। ଖସି ମଟନ୍। ପୁରା ବାପରେ, ତେଲ୍ କେତନି। ଦେଖ, ଇଟା ସମସ୍ତେ ବସିଛନ୍। ଆଉ ଇଟା ମୋର୍ ଦିଅର୍। ହାଇ କୁହ। ଖାଇବାର୍ ଖାଇଛନ୍। ଇଟା ଗୁଟେ ଦିଅର୍ ବାବୁ। ହେଇଗଲା। ଇଟା ଦେଖ, ସମସ୍ତେ ଖାଇ ବସିଛନ୍। ଅଂଶୁ। ଏ ତୁଇ କାଣା ଖାଉଛୁ ରେ? ସାଧା ଖାଉଛୁ। ମୋରଟା ବି ଇଟା ସାଧାରେ। ଇଟା ଦେଖ ସମସ୍ତେ ଇଟା। ମାଂସ ଖାଇଛେ, ହାଡ଼ ହୁଡ଼ି ଘିଚିଲନ କେଁ ଦେଖ। ଆର୍ ଇଆଡ଼େ ନାଚବାର୍ ଚାଲିଛେ ଦେଖ। ଏ ଦେଖ ଗୋ, ନାଚି ଦେଖ। ଭଲ୍ ନାଚୁଛନ୍, ଯେ ବି ହେଇଥାଉ, ନାଇଁ ହେ, ଯେ ବି ହଉ, ଭଲ୍ ବଢ଼ିଆ ନାଚୁଛନ୍। ହଏ। ହେନ୍ତା କେଁ? ଝୁମର୍ ମାଇସି ଲାଗବା। ତ ସମସ୍ତେ ଖାଇ ଖୁଆ କରି କିନି ଥକି ଯାଇଛନ୍ ବେଲେ ଘାଏ ଘାଏ ବସଲା ବେଲାକେ କିନି ଯେନ୍ ମାନେ ନାଚବାର୍ ଶିଖିଛନ୍ ସେମାନେ ପୁରା ଫୁଲ୍ ମଚାଲ୍ କରି ଦଉଛନ୍, ଫୁଲ୍ ଧମାକା କରି ଦଉଛନ୍, ପୁରା ଧୁରଖୁଟା ଛାନୁ ନାଚୁଛନ୍। ତ ମୁଇଁ ଇନୁ କିନି ଦେଖିକରି ବହୁତ୍ ଖୁସି ହଉଥିଲି ଆର୍ ବହୁତ୍ ବଢ଼ିଆ ଲାଗୁଥିଲା ଆଣ୍ଟିର ଡାନ୍ସ। ମୋର୍ ଝି ଯେ। ଆମର୍ ରୋଶନୀ ସାନ୍ ଅଛେ ଯେ ସବୁବେଲେ କହେସି, "ମା ଗୋ, କେନ୍ତା ନାଚୁଛନ୍, ଚାଲ ନାଚବ, ନାଚବ" ବୋଲୁଥିଲା ଯେ ମୁଇଁ ରୋଶନୀକେ ଧରିକିରି ଟିକେ ଗେଲ କରି ଦଉଥିଲି। ଇଟା ତ ଗୁଟେ ଖୁସି ଏ, ଆଉ ଖୁସି ଦିନେ ଦିନେ ଆଏସି, ସବୁବେଲେ ନାଇଁ ଆସେ। ତ ବହୁତ୍ ବଢ଼ିଆ ଲାଗଲା, ବହୁତ୍ ମଜା ଲାଗଲା, ବହୁତ୍ ମସ୍ତି ବି କରୁଥିଲେ ସମସ୍ତେ। ଆଉ ପିଲା ଘରର୍ ନାନୀ ବହେନ୍ ମାନେ, ଟୁକେଲ୍ ଘରର୍ ନାନୀ ବହେନ୍ ମାନେ ସମସ୍ତେ ସାଙ୍ଗ୍ ସର୍ତ୍ତା ହେଇକିରି ବି ହାତ୍ ଧରାଧରି, କନ୍ଧ ଧରାଧରି ହେଇକିରି ନାଚ୍ଲେ ଯିବାର୍ ପାଖ୍ ପାଖ୍ ଟାଇମ୍ରେ। ତ ବହୁତ୍ ବଢ଼ିଆ ଲାଗୁଥିଲା, ବହୁତ୍ ଏନ୍ଜୟ ଲାଗୁଥିଲା। ତ ମୁଇଁ ଇନୁ କିନି କପିରାଇଟ୍ କ୍ଲେମ୍ ହେଇଯିବା ବୋଲିକିରି ମୁଇଁ ମ୍ୟୁଟ୍ କରିକିରି ଭଏସ୍ ରେକର୍ଡ଼ଟା ଦଉଛେଁ। ଆଉ ସବୁଥିରୁ ବଢ଼ିଆ ନାଚୁଥିଲା ଆମର୍ ଇ ନିନି ଛୁଆଟା, କେତେ ବଢ଼ିଆ ନାଚୁଥିଲା। ଆଉ ସମସ୍ତେ ସମସ୍ତଙ୍କର୍ କିନି ଦେଖା ସୁଖା, ସେମାନେ ଯେନ୍ତା କଲେ କିନି ସେ ବି ସେନ୍ତା କରି ଆର୍ ଫରକ୍ ଧରି ଧରି କେନ୍ତା ନାଚୁଛେ ଦେଖ। ତ ହେନ୍ତା କଥା ଏ। ତ ଆଜିରର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା ବେଲେ କିନି, ଏନ୍ଜୟ ତ କଲେ, ତ ଲାଇକ୍ କରବାର୍ଟା ନାଇଁ ଭୁଲବେ, ଆରୁ କିନି ଯିଏ ବି ନୂଆ ଅଛ ମୋର୍ ଚ୍ୟାନେଲ୍ରେ ବେଲେ କିନି ସବସ୍କ୍ରାଇବ୍ କରବାର୍ଟା ନାଇଁ ଭୁଲବେ। ବହୁତ ଜଲ୍ଦି ମୋର୍ 1000 ସବସ୍କ୍ରାଇବ୍ କରିଦେଲେ ମତେ ବି ଟିକେ ବହୁତ ଖୁସି ଲାଗ୍ବା। ବହୁତ ଦିନ ହେଇଗଲାନ 1000 ସବସ୍କ୍ରାଇବ୍ ନାଇଁ ହେବାର୍ ଯେ କିନି ମୋର୍ ମନ୍ ଟିକେ ସବୁବେଲେ ଦୁଃଖ ରହୁଛେ। ଆଉ ମୁଇଁ ଜାନୁଛେଁ, ଠିକ୍ ଟାଇମ୍‌ରେ ଭିଡ଼ିଓ ଟିକେ ମୁଇଁ ଦେଇ ନାଇଁ ପାରୁଛେଁ, ସେଥିର୍ଲାଗି। ତ କିଛି କଥା ନାଇଁ, ସବସ୍କ୍ରାଇବ୍ କରବାର୍‌କେ ଆପଣମାନକେ ପଇସା ନାଇଁ ଲାଗେ। ସବସ୍କ୍ରାଇବ୍ କରିକିରି ବେଲ୍ ଘଣ୍ଟିକେ କ୍ଲିକ୍ କରିଦଉନ୍ ଯେ କିନି ସବୁ ନୋଟିଫିକେସନ୍ ଆପଣମାନଙ୍କର୍ ନିକେ ପହଞ୍ଚିଯିବା। ଏନ୍ତା ଆର୍ ବି ଭଲ୍ ଭଲ୍ ଭିଡ଼ିଓ ଦେଖିପାରବେ। ତ ଆଜିର ଭିଡ଼ିଓ ଏତ୍କି ଥିଲା। ଆପଣମାନକେ କେନ୍ତା ଲାଗଲା ଆର୍ କେନ୍ କେନ୍ ଗାଁନ ଦେଖୁଛନ୍ ଯେ କିନି କମେଣ୍ଟ କରବେ ଆର୍ କହେବେ। ଆରୁ ରହେଲି। ଏଟା ସବୁ ଖାଇ ପିଇ ସାଇଲେ, ଇହାଦେ ବନ୍ଧୁ ଭେଟ୍ ହେଇକିରି ତାହାକୁ ବିଦାୟ ଦେବେ। ତ ଏଇଟା ବାହାରିବାର ଆଗରୁ ନା ତାକର ଗୁଟେ ରୀତି ରିବାଜ ଅଛେ, ଯେନ୍ଟା କି ହଳଦୀ ଟିକେ ଟିକେ ମଖାବେ ଆର୍ ବାହାରିବେ। ହଳଦୀ ମଖାସନ୍ ନା?